ଯେ ଶୁନ। କାଁ ହେଲା ଗୋ? ପହଲା ତମେ କାହାକେ ଡାକଲ? ମା, ପହଲେ ବାବାକେ ଡାକମି। ବାବା ଶୁନବେ? ମା, କେନ୍ତା କଲେ? ବାବା ତ ଗୁଟେ ଚିଲମ ଜାଗାରେ ଦି ଚିଲମ ଘିଚି ଦେଲେ। ମା, ତମେ କେତେ ଚିଲମ ମାରିଛ ପିଲା? ହଇ ଗୋ ବୁଢ଼ୀ, ଗାଜିନି ତ ବା। ସତେ? ଗୁଟେ ଚିଲମ ଜାଗାରେ ଦି ଚିଲମ ଘିଚି ଦେଲା। ହଁ। ବାବା ବୁଢ଼ୀକେ ଗାଜି ଦେଇଛ। ଗାଜି ଦେଇଛ। ହେଟା କରି ରହା ମତ ଦେ, ଟିକେ ଟିକେ କରି ଉଠବା। ସତେ? ଶୁନ ତ ଗୋ। ଯଦି ବାବା ନି ବୋଇଲେ, ହେଲେ ମା ଅଛନ୍ ଯେ। ବାବା ଟିକେ ଟିକେ ଶୁନ, ଶୁନ। ମାକେ ଡାକ ଗୋ, ମା ହେଲେ ଫିକି ହେଇ ଦଉଛନ୍ ନ। ସତେ? ହଁ, ବ୍ରସ୍ ଫ୍ରସ୍ ଲଗେଇ କରି। ବ୍ରସ୍ ଲଗେଇ କରି। ଏ ଭିଡ଼ା, ଯେ ମା ଶୁନବେ ତ? ଗ୍ୟାରେଣ୍ଟି। ସତ୍ କହୁଛ? ଗ୍ୟାରେଣ୍ଟି। ଏ ମାମୁ ଗୋ। ମା, କେନ୍ତା ହଉଛ ଗୋ ପିଲା? ମୁଁ ତମେ ଖାଇବା ଲାଗି ନାଇଁ ହୁଇଟା। ନେ ମା, ମୁଇଁ ନି ଖାଏ ଯେ, ବଏଲର ନି ଖାଏ ଯେ। ବଏଲର ନି ଖାଏ କି ନି? ମା, ବଏଲର ନି ଖାଅ? ମା, ତମେ କେନ୍ତା ଖାଉଥିଲ ଗୋ? ଚିକେନ ଖାଉଥିଲ। ନାଇଁ, ଧରି ନି ଦେଲେ, ବିଶ୍ୱାସ କର। ମାମୁ ଗୋ। ଓ? ହେ ମା ବାବାରେ, କେତେ ଡାକୁଛେ, ନାଇଁ ଶୁନୁଛ। ରେ ରହି ତୁଇ ଗୋ ମା। ଭାବୁଛୁ। କେବେ ଶୁଣ ବୋଲି ନାଇଁ ଭାବର। କେବେ ଶୁଣ ବୋଲି ନାଇଁ। रुक जा, रुक जा, रुक जा। ତୋର 150 ସରି ଚେଥା, रुक जा। ମୋର 150 ସରି। ହଁ, रुक जा, रुक जा। ବିଷ ନିଅଲ ଅଛି। ବୋଲି ନାଇଁ ଭାବର। କେବେ ଛୁଆ ବୋଲି ନାଇଁ ଭାବର। ଏବେ କାଣା ତୁଇ କରେ? ଓ? ଆରେ କେନ୍ତା ଅଛେ ଜାନିଛ? ଆଉ କେନ୍ତା ଅଛେ? ହେ ମା, ମା ବୋଲି ତୋତେ ଡାକୁଛେ, ତୁଇ ନାଇଁ ଶୁନୁଛୁ। ହେ ମା, ମା ବୋଲି ତୋତେ ଡାକୁଛେ, ତୁଇ ନାଇଁ ଶୁନୁଛୁ। ଏ ରହି ତୁଇ କାଣା ଭାବୁଛୁ। ଛୁଆ ବୋଲି ନାଇଁ ଭାବର। ଯେ ସୀମା ମତେ ଛାଡ଼ି କରି କେନ୍ତା କରି ଜାଣିଛ ଗୋ ମାମୁ? ଗଭୀରରେ ପଥ କହେଲେ, ମାମୁ, ଯେ ମା ଶୁଣୁଛ କି? ମାମୁ। ଓ? ଯେ ମା ଶୁଣୁଛ କେଁ ବୋଲୁଛେ? ଇହାଦେ ଶୁନବେ କହୁଛୁ କେଁ? ହଁ? ଇହାଦେ ଶୁନବେ? ଇହାଦେ ଶୁନବେ? ନାଇଁ, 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 ନୋ ପାରାଲିସ୍। କାଁ ହେଇଛି ଶୁନ? ଗୁଟେ ମାକେ ଡାକଲୁ ଆର୍ ଗୁଟେ ମାମୁକେ ବନ୍ଦ କରିଦେଲି। ମା, ଗୁଟେ ମାକେ ଡାକବ ପଡ଼। ବେଲେ ଗୁଟେ ବାପା ଆରୁ ଦୁଇଟା ମା। ଗୁଟେ ମା। ମା, କାଁ କର୍ମା ଗୋ? ଇ ବୁଆ? ହଏ? ଗୁଟେ ଲାଲଟା। ଲାଲଟା ବୋଲେ କାଁ ମା? ଗୁଟେ କଲିଆଟା। ସରେ, କଲିଆଟା ବୋଲେ କାଁ, ଲାଲଟା କାଁ? କଲିଆଟା ବୋଲେ ଯେନ୍ଟା ହଉଛେ କାଲିକା ମା। କାଲିକା ମା। ଆଉ ଯେନ୍ଟା ଲାଲଟା ବଇନି ମା ଛତ୍ରପାଲ। ମା ଛତ୍ରପାଲ ବୋଲେ କେନ୍ତା ଦେଖ? ଆଉ ମଝି ଅଛନ୍ ବାବା। ବାବା। ଡବା ଧରି କରି। ନା, ଡବା ଧରି କରି କିଏ? ବାବା ଅଛନ୍ ଗୋ, ମହାଦେବ ବାବା। ସତେ? ଦିଆଲ ସେ ମା ଅଛନ୍ କି ନି? ହଁ। ତମେ କ୍ଲିୟର ହେଇଯିବ, ମାଗେ। ସତେ ଗୋ ପିଲା। ସତେ ଗୋ ମାମୁ। କ୍ଲିୟର ହବ। ଚିନ୍ତା ନାଇଁ କର। ହେବ ନ। ଯେ, ମାକେ ଡାକ। ମାକେ ଡାକିନି। ଡାକବ ନା। ଲା, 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 ଲା। ଆଚ୍ଛା, ଠିକ୍ ଅଛେ, ତା ହରବର କାଁ ହଉଛେ?